ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ରାଏଜ୍ୟେ ଫାଇଲେରିଆ ନିରାକରଣ ନେଇକରି ଆଏଜଠାନୁ 2 ନମ୍ବର ଖେପ୍ ସାମୂହିକ ଉଷୋ ଖୁଆବାର ଅଭିଯାନ ମୂଲ ହେବା। 19 ତାରିଖ ତକ୍ ହେବାର୍କେ ଥିବା ଅଭିଯାନ ଥି 12ଟା ଜିଲ୍ଲାକେ ସାମିଲ କରାଯାଇଛେ। ସ୍ୱାସ୍ଥ୍ୟ କର୍ମୀମାନେ ଘର ଘର ଯାଇକରି ଲୁକ୍କୁ ଉଷୋ ଖୁଆବେ ଆର୍ ଫାଇଲେରିଆ ରୋଗ ବାବଦେ ଲୁକ୍କୁ ସଚେତନ କରବେ ବୋଲି ସ୍ୱାସ୍ଥ୍ୟ ବିଭାଗ ତରଫୁ ସୂଚନା ଦିଆଯାଇଛେ। ରାଏଜ୍ୟେ ଫାଇଲେରିଆ ମୁକ୍ତ କରବାର୍ ଲାଗି ବଛରକ ଦୁଇଟା ଖେପେ ଅଭିଯାନ କରାଯାଉଛେ। ଗଲା ଫେବୃଆରୀ ମାସେ ହେଇଥିବାର ସାମୂହିକ ଉଷୋ ଖୁଆବାର ଅଭିଯାନ ଥି 90% ସଫଳତା ମିଲିଥିବାର ବିଭାଗ ତରଫୁ କୁହାଯାଇଛେ। ଦେଶେ ଆଏବା 15 ତାରିଖ ଦିନ ସ୍ୱାଧୀନତାର 78 ବଛର ପାଲନ କରବା। ଇ ଅବସରେ ହର ଘର ତିରଙ୍ଗା ଅଭିଯାନ ଗଲାକାଲିଠାନୁ ମୂଲ ହେଇକରି ସ୍ୱାଧୀନତା ଦିବସ ତକ୍ ଚାଲବା। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ହର ଘର ତିରଙ୍ଗା ଅଭିଯାନ ଥି ମିଲିଥିବାର ଅଭୂତପୂର୍ବ ଜନଭାଗିଦାରୀ ଲାଗି ଖୁସି ଜାହିର କରିଛନ୍। ସେ ନାଗରିକମାନକୁ harghartiranga.com ଥି ସେମାନଙ୍କର ଫଟୋ ଆର୍ ସେଲ୍ଫି ସେୟାର କରବାର୍କେ ଅନୁରୋଧ କରିଛନ୍। ଜାତୀୟ ପତାକାକେ ସମ୍ମାନ ଜନେଇକରି ଦେଶର ସବୁ ନାଗରିକ ନିଜର ଘରେ ଜାତୀୟ ପତାକା ଉଡ଼େଇକରି ସ୍ୱାଧୀନତା ଦିବସ ପାଲନ କରବାରଟେ ଅଭିଯାନର ମୁଖ୍ୟ ଲକ୍ଷ୍ୟ ଆଏ। ଶିକ୍ଷାକେ ଖାଲି ଡିଗ୍ରୀ ଥି ସୀମିତ ନାଇଁ ରଖିକରି ସମାଜର ପରିବର୍ତ୍ତନ ଦିଗେ ଇତାକେ ଲଗାବାର୍କେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ଭମପାଟି କହିଛନ୍। ବ୍ରହ୍ମପୁରନୁ ଥିବାର ଭାରତୀୟ ବିଜ୍ଞାନ ଶିକ୍ଷା ଆର୍ ଅନୁସନ୍ଧାନ ସଂସ୍ଥାନ ଆଇଜରର ପହେଲା ସମାବର୍ତ୍ତନ ସମାରୋହ ଥି ରାଜ୍ୟପାଳ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଛାତ୍ରଛାତ୍ରୀମାନକୁ ମାର୍ଗଦର୍ଶନ ଦେଇଛନ୍। କାର୍ଯ୍ୟକ୍ରମ ଥି କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଯୋଗ ଦେଇକରି ଶିକ୍ଷା ଆର୍ ବିଜ୍ଞାନ ଗୁଟେ ଉତ୍ତମ ଭବିଷ୍ୟତ ଗଢ଼ବାର୍ ଦିଗେ ଜରୁରୀ ଦସ୍ତାବିଜ ଆଏ ବୋଲିକରି କହିଛନ୍। ଇ ଅବସରେ 136 ଜଣ ଛାତ୍ରଛାତ୍ରୀଙ୍କୁ ଡିଗ୍ରୀ ଆର୍ 22 ଜଣଙ୍କୁ ପିଏଚଡି ପ୍ରଦାନ କରାଯାଇଛି। ପୂଜା ସମୟ ଥି ଟ୍ରେନ୍ ଯାତ୍ରା ଥି ହେଉଥିବାର ଭିଡ଼କେ ବ୍ୟବସ୍ଥିତ କରବାର୍ ଲାଗି ରେଲବାଇ ତରଫୁ ରାଉଣ୍ଡ ଟ୍ରିପ୍ ପ୍ୟାକେଜ୍ ନାଁ ଥି ଗୁଟେ ଖାସ୍ ଯୋଜନା ପରୀକ୍ଷାମୂଲକ ଭାବେ ମୂଲ କରାଯିବା ବୋଲି ଘୋଷଣା କରାଯାଇଛି। ଅକ୍ଟୋବର 13ନୁ 26 ତାରିଖ ଭିତରେ ଯାତ୍ରା କରବାର୍ ଆର୍ ନଭେମ୍ବର 17ନୁ ଡିସେମ୍ବର 1 ଭିତରେ ଫିରବାର୍ ଲାଗି ବୁକିଂ ହେଉଥିବା ଟିକେଟ୍ କ୍ଷେତ୍ର ଥି ଯାତ୍ରୀମାନକୁ ଫିରବାର୍ ଟିକେଟ୍ର ମୂଲ ଦାମ ଥି 20% ରିହାତି ମିଲବା। ଇ ମାସର 14 ତାରିଖନୁ ବୁକ୍ ହେଉଥିବା ଟିକେଟ୍ ଥି ରିହାତି ମିଲବା ବୋଲିକରି ରେଲବାଇ ତରଫୁ ସୂଚନା ଦିଆଯାଇଛି। ନିର୍ବାଚନ ଆୟୋଗ ଆଉ ମୁଖ୍ୟ ନିର୍ବାଚନ ଅଧିକାରୀମାନଙ୍କର ସବୁ ତଥ୍ୟ ଆର୍ ସୁପାରିଶକେ ବିଚାର କରବାର୍ ଉତରୁ 334ଟା ପଞ୍ଜୀକୃତ ଅସ୍ୱୀକୃତି ପ୍ରାପ୍ତ ରାଜନୈତିକ ଦଲକେ ତାଲିକାନୁ ବାହାର କରାଯାଇଛି। ଏଛେନ୍ ମୋଟ 2854ଟା ପଞ୍ଜୀକୃତ ଅସ୍ୱୀକୃତି ପ୍ରାପ୍ତ ରାଜନୈତିକ ଦଲ ଭିତରୁ 2520ଟା ବାକି ଅଛନ୍। ନିର୍ବାଚନ ଆୟୋଗଙ୍କର ନିର୍ବାଚନ ପ୍ରଣାଳୀକେ ଫଟିକ୍ କରବାର୍ ଲାଗି ବ୍ୟାପକ ଆର୍ ନିରନ୍ତର ରଣନୀତିର ଅଂଶ ଆଏ। ସ୍ୱଭାବ କବି ଗଙ୍ଗାଧର ମେହେରଙ୍କର ଜନମ ଜାଗା ବରଗଡ଼ ଜିଲ୍ଲା ବରପାଲି ଠାନେ ଗଙ୍ଗାଧର ସାହିତ୍ୟ ପରିଷଦ ତରଫୁ କବିଙ୍କର 164ତମ ଜୟନ୍ତୀ ପାଲିତ ହେଇଯାଇଛି। କାର୍ଯ୍ୟକ୍ରମ ଥି ବିଧାୟକ ସନତ ଗଡ଼ତିଆ ଯୋଗ ଦେଇକରି ଗଙ୍ଗାଧରଙ୍କର ରହଣୀ ଆର୍ କବିଙ୍କର ଅନନ୍ୟ ବ୍ୟକ୍ତିତ୍ୱ ବାବଦେ ଆଲୋଚନା କରିଥିଲେ। ଏ ଅବସରେ ବିଶିଷ୍ଟ ଗବେଷକ ଡକ୍ଟର କୁମୁଦ ରଞ୍ଜନ ପାଣିଗ୍ରାହୀ, ଡକ୍ଟର ଅଶୋକ କୁମାର ଦାସ, ଡକ୍ଟର କୁଳମଣି ବେହେରାଙ୍କୁ ଗଙ୍ଗାଧର ସାରସ୍ୱତ ସମ୍ମାନ ଥି ସମ୍ମାନିତ କରାଯାଇଥିଲା। ଦୁର୍ଘଟଣା ରୋକବାର୍ ଲାଗି ସମ୍ବଲପୁର ସହରେ ସିଗ୍ନାଲ ଲାଇଟ୍ ଲଗାଯାଇଛେ। ଗଲାକାଲି ସହରର ମୁଖିଆ ଛକ, ଜେଲ୍ ଛକ ଆର୍ ଲକ୍ଷ୍ମୀ ଟକି ଛକନୁ ଇ ଲାଇଟ୍ ଲଗାଯାଇଛେ। ସହରର ଧନୁପାଲି ଛକ, ମୁଦିପଡ଼ା ଛକ, ଚର୍ଚ୍ଚ ଛକ, ରେମେଡ୍ ଛକ ବାଗିର ଜାଗାମାନକେ ଆଏବା 2-4 ଦିନ ଭିତରେ ସିଗ୍ନାଲ ଲାଇଟ୍ ଲଗାଯିବା। ଇତାର ସହିତ ଇ ସବୁ ଛକମାନକେ ସିସିଟିଭି କ୍ୟାମେରାର ଭିଲ୍ ବ୍ୟବସ୍ଥା କରାଯାଇଛେ। ସୁବର୍ଣ୍ଣପୁର ଜିଲ୍ଲାର ଜିଲ୍ଲା ସଂସ୍କୃତି ଭବନ ଠାନେ ଗଲାକାଲି ସୁଭଦ୍ରା ଯୋଜନାର 3 ନମ୍ବର କିସ୍ତି 700 ଟଙ୍କା ହିତାଧିକାରୀମାନକୁ ଦିଆଯାଇଥିଲା। କାର୍ଯ୍ୟକ୍ରମ ଥି ବୀରମହାରାଜପୁର ବିଧାୟକ ରଘୁନାଥ ଜଗଦଲା, ଜିଲ୍ଲାପାଳ ଡକ୍ଟର ନୃପରାଜ ସାହୁଙ୍କର ସହିତ ଅଲଗା ଅଧିକାରୀମାନେ ଉପସ୍ଥିତ ଥିଲେ। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ଆଜି ବିଶ୍ୱ ଏଥଲେଟିକ୍ କଣ୍ଟିନେଣ୍ଟାଲ ଟୁର ବ୍ରୋଞ୍ଜ ଦୌଡ଼କୁଦ ପ୍ରତିଯୋଗିତା ଉଦ୍ଘାଟିତ ହେବା। ପ୍ରତିଯୋଗିତା ଥି 18ଟା ବର୍ଗ ଥି ଭାଗ ନେବାର୍ ଲାଗି ବହୁତଟେ ତାରକା ଖେଳାଳି ଭୁବନେଶ୍ୱରନୁ ପହଞ୍ଚିଛନ୍। 17ଟା ଦେଶର ମୋଟ 160 ଜଣ ପ୍ରତିଯୋଗୀ ଇଥି ଭାଗ ନେଉଛନ୍। ସେଥିର୍ ଭିତରୁ ଭାରତର 97 ଜଣ ଆର୍ 63 ଜଣ ବିଦେଶୀ ଖେଳାଳି ଅଛନ୍। ପ୍ରତିଯୋଗିତାକେ ଏତକା ଆକର୍ଷଣୀୟ କରବାର୍ ଆଉ ପ୍ରତିଯୋଗୀମାନକୁ ପ୍ରୋତ୍ସାହନ ଦେବାର୍ ଲକ୍ଷ୍ୟ ନେଇକରି ଷ୍ଟାଡିୟମ ଥି ଦର୍ଶକମାନଙ୍କର ଉପସ୍ଥିତିକେ ମାହଲିଆ କରାଯାଇଛି। ଉପର ବେଲାନୁ ମୂଲ ହେଇକରି ଭିନ୍ ଭିନ୍ ବର୍ଗର ପ୍ରତିଯୋଗିତା ରାତି ତକ୍ ଚାଲବାର୍ କାର୍ଯ୍ୟସୂଚୀ ରହିଛି। ପାନିପାଗ। ବଙ୍ଗୋପସାଗରନୁ ବନିଥିବାର ଘୂର୍ଣ୍ଣିବଳୟର ପ୍ରଭାବ ଥି ଆଏବା କାଲି ତକ୍ ରାଏଜ୍ୟେ ବର୍ଷା ଲାଗି ରହେବା। ଆଏବା 24 ଘଣ୍ଟା ଭିତରେ ରାଏଜ୍ୟର 21ଟା ଜିଲ୍ଲାନୁ ଘଡ଼ଘଡ଼ି ସହିତ ବର୍ଷା ହେଇପାରେ ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛି। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।